ହ୍ୟାଲୋ ସାଙ୍ଗମାନେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦଣ୍ଡପାଟ ଦର୍ପଣକେ ଫେର୍ ଥରେ ସ୍ୱାଗତ। ପୁଣି ଥରେ ଅର୍ଜୁନ ଭାଇକେ ନେଇକରି ଆସିଛେଁ ମୋର୍ ଅତିଥି ହିସାବରେ। ଚାଲନ୍, ସେ ଅର୍ଜୁନ ଭାଇର୍ ଗୀତ୍ ଟିକେ ଶୁଣମା। ସେ ଭାଇ ଜଣେ ଅତି ଗରିବ ଶ୍ରେଣୀର ଏ, ସେ ତ ଦେଖି ନାଇଁ ପାରନ୍, ମାତର୍ ସୁସ୍ଥ ସବଲ୍ ଚେହେରା ଏ। ତାଙ୍କର୍ ପରିବାର କହିଲେ ତିନ୍ ଲୋକ୍, ତାଙ୍କର୍ ସ୍ତ୍ରୀ ଏବଂ ମା ଆର୍ ସେ। ଜମିବାଡ଼ି ହେନ୍ତା କିଛି ନେଇ ନା। ସେ ଜମି ଖଣେ ଅଛେ, ଲୋକକେ ଦି ଦେସନ୍ ଆରୁ ଭାଗ୍ ଗୋଟିନେ ତାର୍ ପରିବାରକେ ଚଲାସନ୍। ସେ ତ କାମ୍ କରି ନେଇ ପାରନ୍। ଯେନ୍ ଦିନ ଯେନ୍ଟା ମିଲଲା ସେଟା ଖାଇକରି ରହିଯାଏସନ୍। ତାଙ୍କର୍ ସରକାରୀ ସହାୟତା ଭତ୍ତା ଗୁଟେ ଅଛେ 3500, ସେ ଭତ୍ତାର୍ ଭରସାରେ ଏକା ସେ ଚଲୁଛନ୍। ଚାଲନ୍ ଯିମା, ସେ ଭାଇ ସାଙ୍ଗେ ଭେଟ୍ ହେମା ଆରୁ ତାଙ୍କର୍ ଗୀତ୍ ଶୁନମା। ଅର୍ଜୁନ ଭାଇ, ଆର୍ ତମର୍ ହାଲଚାଲ୍ କେନ୍ତା ଏ? ହାଲଚାଲ୍ ତ ଭଲ୍ ଏ ନା ହୋ। ଏବେ ତ ଖେତ୍ କାମ୍ ଆରମ୍ଭ ହେବା ନି କେଁ? ହଏ। ପେନ୍ ବର୍ଷା ତ ହଉଛେ। ହଁ। ତମେ ତ ଲୋକକେ ଜମି ଜୁମା ଦି ଦେଇଛ ନା ନି କେଁ? ହଏ, ତମେ ଜମି ବାଡ଼ି ଟେନସନ୍ ନି ନା? ଆଚ୍ଛା। ହେଲେ ଅର୍ଜୁନ ଭାଇ, ଗୀତ୍ ତ ଶୁନିକରି ଆମର୍ ଦର୍ଶକ ବହୁତ ଖୁସି ହଉଛନ୍। ତ ଆର୍ ଗୁଟେ ଜଗନ୍ନାଥ ଭଜନ ଗୁଟେ ଗାଇ ଦେଖନ୍। କୁଟ୍ କଲୁ ମୋର୍ କପାଲେ, ପଡ଼ିଗଲି ମାୟା ଜାଲେ। କୁଟ୍ କଲୁ ମୋର୍ କପାଲେ, ପଡ଼ିଗଲି ମାୟା ଜାଲେ। ଆସିର କଇତି ବିଲି ଚକାଆଖି, ତୋତେ ମୁଇଁ ମଲିନ ଡାକି ଡାକି ହୋ ଚକାଆଖି, ତୋତେ ମୁଇଁ ମଲିନ ଡାକି ଡାକି। ମୁଇଁ ମୁହାପୁରୁ ଜନମ ଦୁଖୀ ଗୁହାରି କରୁଛେଁ ତୋତେ, ସାରା ଦୁନିଆତି ଜନମ ଦେଇନୁ ପାସରି ଦେଲୁ ନା ମତେ। ତୋର୍ ଦୟା ହେଲେ ହରି ହୋ, ତୋର୍ ଦୟା ହେଲେ ହରି କାହାକେ କରବି ସାକ୍ଷୀ ହୋ ଚକାଆଖି, ତୋତେ ମୁଇଁ ମଲିନ ଡାକି ଡାକି ହୋ ଚକାଆଖି, ତୋତେ ମୁଇଁ ମଲିନ ଡାକି ଡାକି। ବହୁତ ସୁନ୍ଦର ଅର୍ଜୁନ ଭାଇ, ତମେ ନି ଦେଖି ପଢ଼ି ନି ଜାନି କରି ବି ମୋବାଇଲ୍ ନୁ ଶୁନି ଶୁନି ଯେନ୍ ଗୀତ୍ ମନକେ ସୁନ୍ଦର ଭାବରେ ଗାଇ ପାରୁଛ, ସେଟା ବଡ଼ କଥା ଏ। ଆମର୍ ମନର୍ ଏଁଖ୍ କାନ୍ ସବୁ ଥାଇ କରି ବି ଆମେମାନେ ଭଜନ ଗୁଟେ ଗାଇ ନି ପାରବାର୍। ଆମର୍ ଭଜନ ଗାଇଲେ ବସିଥିବା ଚେରେ ଉଡ଼ିଯିବା, ଆର୍ ତମର୍ ଭଜନ ଶୁନଲେ ବସିଥିବା ଚେରେ ହେ ଗଛେ ଏକା ଶୋଇଦେବା। ହଁ, ଅର୍ଜୁନ ଭାଇ, ଆର୍ ଗୁଟେ ଭଜନ ଗାଇ ଦେଖନ୍। ଇ ଜୀବନ ଦୁଇ ଦିନିଆ ଧନରେ, ଇ ଜୀବନ ଦୁଇ ଦିନିଆ ଧନରେ, ଏଜ୍ ଅଛେ କାଏଲ୍ କେ ନାଇନ, ଏଜ୍ ଅଛେ କାଏଲ୍ କେ ନାଇନ। ଭଜୁଥାରେ ଭୋଲା ମନ ଦିବା ମିଶି ହରି ନାମ, ଭଜୁଥାରେ ଭୋଲା ମନ ଦିବା ମିଶି ହରି ନାମ। ଭଜଲେ ସୁନା ପାଇବୁ ଦରଶନରେ, ଭଜଲେ ସୁନା ପାଇବୁ ଦରଶନରେ, ଏଜ୍ ଅଛେ କାଏଲ୍ କେ ନାଇନ, ଏଜ୍ ଅଛେ କାଏଲ୍ କେ ନାଇନ। ବହୁତ ସୁନ୍ଦର ଅର୍ଜୁନ ଭାଇ, ଯେନ୍ତା ଗୀତ୍ ଲାଗୁଛେ ତ ବର୍ଣ୍ଣନା କରବାଟା ମୁସ୍କିଲ୍ ଏ। ଆରୁ ମୁଇଁ କେଁ କଥା କହେବି, କହେବାକେ ବି ଭାଷା ନାଇଁ ନା। ଯେତେକ୍ ଧନ୍ୟବାଦ ଦେଲେ ସେତ୍କି କମ୍ ଏ। ତ ଭଜନ ତ ଗାଏଲ, ହିନ୍ଦୀ ଗାଏଲ, ଆରୁ ଓଡ଼ିଶୀ ବି ଗାଏଲ। ଯଦି ଆମେ ସମ୍ବଲପୁରିଆ ହେଇକରି ଯଦି ସମ୍ବଲପୁରୀ ଗୀତ୍ ଗୋଟେ ନି ଶୁନଲେ ମଜା ନି ଆସେ। ଯେ ସମ୍ବଲପୁରୀ ଗୀତ୍ ଗୋଟେ ଗାଇ ଦେଖନ୍। ତୋର୍ ପିନ୍ଧା ନି ସରଲା ବୋଲି ଗା ସଜନୀ, ତୋର୍ ପିନ୍ଧା ନି ସରଲା ବୋଲି ଗା ସଜନୀ, ତୁଇ ଚିଠି ଗୁଟେ ଦେଇଛୁ, ଚିଠିର୍ ଭିତରେ କାଏଁ ଯେ I am sorry ଲେଖିଛୁ, ଚିଠିର୍ ଭିତରେ କାଏଁ ଯେ I am sorry ଲେଖିଛୁ। ଭଲ୍ ପାଏବାଟା ତମେ ଯେ ମତେ ଶିଖାଲ, ଭଲ୍ ପାଏବାଟା ତମେ ଯେ ମତେ ଶିଖାଲ, ଜାନୁ ଜାନୁ ତୁଇ ଅଜନା ହେସୁ। ମତେ ଭୁଲି ଯା, ଭୁଲି ଯା ବୋଲି ଚିଠି ଲେଖୁଛୁ। ମତେ ଭୁଲି ଯା, ଭୁଲି ଯା ବୋଲି ଚିଠି ଲେଖୁଛୁ। ଧନ୍ୟବାଦ ଅର୍ଜୁନ ଭାଇ, ଆପଣର ଗୀତ୍ ଶୁନି ଶୁନି ଆମର ମନ୍ ମୋହୁଛେ ଆର୍ ଦର୍ଶକର ମନ୍ ବି ମୋହି ଯାଉଛେ। ଏନ୍ତା ସବୁଦିନ ଆପଣ ଗୁଟେ ଗୁଟେ ଗୀତ୍ ମାନେ ଆମମାନକେ ଦଉଛନ୍ ଆର୍ ଆମେ ମନୋରଞ୍ଜନ କରୁଥିସୁଁ। ଆଜି ପାଇଁ ଏତିକି। ଅର୍ଜୁନ ଭାଇ ପାଇଁ ଶୁଭ ମନାସି ରହିଲି। ଜୟ ଦଣ୍ଡପାଟ, ଜୟ ମା ଦନ୍ତେଶ୍ୱରୀ।